ମତେ ବୃଷଭାନୁ ରାଜା ପାଇ କଲେ ମନମାଳି। ହରିବଂଶ ଦେଖ ବାବୁ ସପ୍ତମ ଖଣ୍ଡରେ, 22 ପୃଷ୍ଠାରେ ଅଛି ଅଏଁଠୁ ବିଚାରେ। ନିଜେ ଚାଲି ଚାଲି ଆଇଥିଲେ କି କିଏ ପାଇ କରିକିରି ଆଣିଥିଲା? କାର ସାଙ୍ଗେ ଆଇଥିଲେ ଯେ କହେବେ, ଟିକେ ପଚରା ତ। ବଡ଼ ବଡ଼ଟା ପଚରାବ ବଲସ। ଚାଲିକିରି ଆସିଥିଲ ନିଜେ କି କେ ପାଇ କରି ତମକୁ ହେଇଥିଲା? ଆମେ ଉଡ଼ି ଉଡ଼ି ଯାଇଥିନୁ। କାର ସାଙ୍ଗେ ଆଇଥିଲ ଟିକେ କହ। ନା ଲୋ ବହୁ। ଏ ବାବୁ ଘରକେ ତୁମେ ଚାଲି କରି ଦେଖି ଯାଇଥିଲ କି ତମକେ କିଏ ପାଇ କରି କରି ଦେଖି ନେଇଥିଲା ଯେ ପୁରା କହିଦିଅ। ନା ଲୋ ନନୀ। ଯେତେବେଲେ ତୁମେ ତାମାନେ ମତେ ଦେଖି ଆସଲ, ଚାଲି ଚାଲି ଦେଖି ଆସିଥିଲ କି ତମକୁ କିଏ ପାଇ କରିକିରି ଆଣିଥିଲା ଯେ ଆସିଥିଲ ବୋଲୁଛନ୍? ହଁ। ନନୀ, ଶୁଣୁଥ ବଲ। ନନୀ, ଶୁଣ ଶୁଣ ନାରାୟଣ, ତମେ ଶୁଣ ଚକ୍ରଧର। ଶୁଣ ଶୁଣ ନାରାୟଣ, ତମେ ଶୁଣ ଚକ୍ରଧର। ଯାହା ପଚାରିଲ ମୋର ଜନ୍ମ ସମାଚାର। ନା ଲୋ ନନୀ, କାଣା ହେଇଥିସି ଜାନିଛ? କାଣା? ଯେତେବେଲକେ ମୁଇଁ ମୋର୍ ମା ବାପା ଘରନ ଜନମ ହେସି, ହଁ। ମା, ମୁଇଁ ଆଖି ନାଇଁ ଦେଖୁଥେଁ, କି କାନେ ନାଇଁ ଶୁଣୁଥେଁ। କାଣି ଆର୍ ଭଏରି ହେଇଥିଲ। କି କିଛି ନାଇଁ ଖାଉଥେଁ। ମା, ମୋର୍ ମା ବାପା ମନକେ ଦୁଃଖ କରିଦେଇଥିସନ୍। ହଁ। ଆମର୍ ଘରନ ଟୁକେଲ ଛୁଆ ଗୁଟେ ଜନମ ହେଲା ଯେ କାଁ କରବ? ଆଖି ନାଇଁ ଦେଖବାର୍, କି କାନେ ନାଇଁ ଶୁଣବାର୍, କି କିଛି ନାଇଁ ଖାଇବାର୍ ବୋଲସନ୍। ନନୀ, ସେ ଜାଗାନୁ ମତେ କିଏ ଦେଖି ଆସିଛନ୍ ଜାନିଛ? କିଏ? ନନୀ ଲୋ, ସେ ଜାଗାନୁ ମତେ କିଏ ଦେଖି ଆସିଲେ ଜାନିଛ? ହଁ। ନାରଦ ହବ, ନନୀ ଲୋ, ଶୁଣ ଶୁଣ ନାରାୟଣ, ତୁମେ ଶୁଣ ଚକ୍ରଧର। ଯାହା ପଚାରିଲ ମୋର ଜନ୍ମ ସମାଚାର, ଦିନେ ସେ ନାରଦ ଋଷି ବୃଷଭାନୁ ଘରେ ମୋର ମାତା ପିତାକୁ ଯେ ସତ୍ୟ କରାଇଲେ। ନା ଲୋ ନନୀ, ମୋର୍ ମା ବାପାକେ ନାରଦ ସତ୍ କରାସନ୍। କାଁ ବୋଲି କରି? ତୁମେ ଯଦି କେହେ ନାଇଁ ଯିବ, ମୁଇଁ ଆଘ ଯିମି, ଆର୍ ମୁଇଁ ଦେଖିକରି ଆସ୍ମି ବୋଲିକରି। ହଁ। ମୋର୍ ମା ବାପାକେ ସତ୍ କରାସନ୍। ହଏ। ଏତେ ବହଲି ନାରଦ ଯେ ଗୃହେ ପ୍ରବେଶିଲେ। ମତେ ଦେଖି ନାରଦ ଯେ ତୁରିତେ ତପ ଆଚରିଲେ। ନା ଲୋ ନନୀ, ହଁ। ସେନୁ ମତେ ଦେଖିଦେସନ୍ ନାରଦ, ହଁ। ଆର୍ ସେନୁ ତପ ଉଚ୍ଚାରଣ କରସନ୍। ସେନୁ ମୁଇଁ ନାରଦକେ କାଣା ବୋଲିଛେଁ ଜାନିଛ? କାଁ ବୋଇଲ? ମୁଁ ବଇଲି କାହିଛନ୍ତି ରାଜୀବ ଲୋଚନ। ସେ ବଇଲେ ନନ୍ଦ ଘରେ ହେଲେଣି ଜନମ। ନା ଲୋ ନନୀ, ହଁ। ସବୁ କଥା ଛାଡ଼ ମାତା, ଫେଡ଼ ଅଭିମାନ। ବୃଷଭାନୁ ଚଞ୍ଚଲାର ଫେଡ଼ ଗୋ କଷଣ। ସେନୁ ମତେ ନାରଦ ବଲସନ୍, ହଁ। ଆର୍ ଅଭିମାନ ନାଇଁ କର। ତୁମର ମା ବାପା ଖାଇବାର ନାଇଁ, ପିଇବାର ନାଇଁ, ହଁ। ଆର୍ ଅଭିମାନ ନାଇଁ କର। କୃଷ୍ଣ ଜନମ ହେଇ ସାରିଲେନ ବଲସନ୍। ନନି, ସେ ଜାଗାନୁ ମୋର୍ କାନେ ନାରଦ କର୍ଣ୍ଣ ମନ୍ତ୍ର ଦେଲେ, ହଁ। ଯେ ସେ ଜାଗାନୁ ମୋର୍ କାନଟା ଶୁଭଲା। ନନି, ସେ ଜାଗାନୁ କାଣା ହେଇଛେ ଜାନିଛ? କାଣା ହେଇଛେ? ମୋର କଥା ଶୁଣି ମାତା ଚାଲେ ଧୀରେ ଧୀରେ। କବାଟ ଫେଡ଼ିନ ମୁନି ବାହାରେ ସତରେ। ନା ଲୋ ନନି, ତୁମେ ମୋର୍ ପଛେ ପଛେ ଚାଲି ଚାଲି ଆସ ବଲସନ୍। ହଁ। ନନି ଲୋ ନାରଦ, ହଁ। ଆର୍ କବାଟକେ ଅଡ଼େଇକରି ଯେତେବେଲେ ଆଘୁଆ ଆଏସନ୍, ହଁ। ମା ମୁଇଁ କବାଟକେ ଯେତେବେଲେ ଅଡ଼େଇ ଦେସନ୍, ତାକର୍ ପଛାଡ଼େ ଠିଆ ହେଇଥିସି। ହଁ। ତାଙ୍କ ପଛେ ପଛେ ମୁଇଁ ଆସେ ଚାଲି ଚାଲି। ବୃଷଭାନୁ, ବୃଷଭାନୁ, ଭାନୁ ପାଇ କଲେ ବନମାଳୀ। ନା ଲୋ ନନି, ତାକର୍ ପଛେ ପଛେ ଯେତେବେଲକେ ଆସୁଥିସି, ହଁ। ମତେ ବୃଷଭାନୁ ରାଜା ପାଇ କଲେ ମନମାଳୀ। ହରିବଂଶ ଦେଖ ବାବୁ ସପ୍ତମ ଖଣ୍ଡରେ 22 ପୃଷ୍ଠାରେ ଅଛି ଅଏଁଠୁ ବିଚାରେ। ନା ଲୋ ନନି, ହଁ। ମା ମୁଇଁ ଚାଲି ଚାଲି ନାଇଁ ଆସେଁ। ମତେ ଯେତେବେଲେ ଦେଖି ଦେଖସନ୍, ବୃଷଭାନୁ ରାଜା ପାଇ କରିକିରି ବାବୁ ଠାନକେ ଆନିଛନ୍। ତେନେ ଯେ ମୁଇଁ କାନେ ଶୁନିଛେଁ, ତେନେ ଯେ ମୁଇଁ ଖାଇଛେଁ, ତେନେ ଯେ ବାବୁକେ ଆଘୁ ଦେଖିଛେଁ। ହଁ। ନନି ଲୋ, ବାବୁ କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲିଥିଲେ। ହଁ। ନନି, ହଁ। ମା ଇଟା ହରିବଂଶରେ ଅଛେ, ଇଟା 24 ପୃଷ୍ଠାରେ ଅଛେ, ଦେଖିଯିବ ଯେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଏଠୁ ଗୁରୁନିକେ ଯିବ ବୋଲ। ହେଲା କେଁ ପଚର ତ? ବାବୁ ଗୋ। କାଁ ହେଲା? ହେଲା। ମା ଶୁଣି ରାଧିକା ହୋ। କିଛି କିଛି ନାଇଁ ହବାର୍ ତେ। କିଛି କିଛି ନାଇଁ ହବାର୍ ତେ, ଫେର୍ ପଚରାମା। ମତେ ଯେନ୍ ହେଲା ନବ ଜର ମୋର୍ ଗଲାର ହାର। ମତେ ଯେନ୍ ହେଲା ନବ ଜର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ମତେ ଯେନ୍ ହେଲା ନବ ଜର ମୋର୍ ଗଲାର ହାର। ମତେ ଯେନ୍ ହେଲା ନବ ଜର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବାବୁ, ଯେତେବେଲେ ମତେ ନବଜର ହେଇଥିଲା, କାଁ ଦିନେ ସେ ମୋର୍ ନବଜର କାଁ ମାସେ ହେଇଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା ଯେ କହେବ? ଆଗୋ କାଁ ମାସେ ନବଜର ହୋଇଥିଲା ମତେ, ଆରେ ଗୋଟେ ଗୋଟେ କରି ମାଇ କହିଦେବ ମତେ। ହେଇଥିଲା ମତେ। ଆରେ ଗୁଟେ ଗୁଟେ କରି ମାଇ କହିଦେବୁ ମତେ। ଶୁଣିବେ ସର୍ବନାରୀ ନରେ ମୋର ଗଲାର ହାର। ଶୁଣିବେ ସର୍ବନାରୀ ନରେ ମୋର ଗଲାର ହାର। ମତେ ଯେ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ ନବଜର ହେଇଥିଲା, କାଁ ମାସ ଥିଲା, କେନ୍ ପକ୍ଷ ଥିଲା, କାଁ ଦିନ ଥିଲା ଯେ କହେବ? ଆଗୋ ବଇଦ ହଇଣ କିଏ ଆସିଥିଲା ମାଇ, ଆର୍ ସେତେବେଲେ କାର୍ କୁଲେ ମୁଇଁ ଥିନି ରଖି। ବଇଦ ହଇଣ କିଏ ଆସିଥିଲା ମାଇ, ଆର୍ ସେତେବେଲେ କାର୍ କୁଲେ ମୁଇଁ ଥିଲି ରହି। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ମତେ ଯେନ୍, ମତେ ଯେନ୍, ମତେ ଯେନ୍ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ ନବଜର ହେଇଥିଲା, ବୈଦ ହେଇକରି ଆମର ଘରକେ କିଏ ଆଇଥିଲା, ତାର ନାଁ କହେବ? କିଏ ବୈଦ ହେଲା ଆର୍ ଆମର ଘରକେ ଆଇଥିଲା ଯେ? ବାବୁ, ବୈଦ ବୁଢ଼ା ଆସଲା, ଆମର ହାତକେ ଧରି କାଁ ବଏଲା ଜାନଛୁ କାଁ? ଆଗୋ ବୈଦ ବଇଲା, ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର ଗଲା ରତନ। ଆଗୋ ବୈଦ ବଇଲା, ନୂଆ କୁମ୍ଭ ଗୁଟେ ଆଣ। ଆର୍ କିଏ କୁମ୍ଭ ଆଣିଦେଲା ମୋର ଗଲା ରତନ। ହୁଡ଼ଟାକେ କଲା ତିଆର ମୋର ଗଲାର ହାର। ହୁଡ଼ଟାକେ କଲା ତିଆର ମୋର ଗଲାର ହାର। ମତେ ଯେନ୍, ମତେ ଯେନ୍ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବାବୁ, ବୈଦ ବୁଢ଼ା ଆସିକିରି ମୋର୍ ହାତକେ ଧରିକିରି ବଏଲା, "ଆଗୋ ଯଶୋଦା, ଗୁଟେ ନୂଆ କୁମ୍ଭଟେ ଆନ" ବୋଲି କହେଲା। ସେ କୁମ୍ଭ ଯେନ୍ ଆନିଥିଲେ, କିଏ ସେ କୁମ୍ଭ ଆନିଥିଲା ଯେ କହେବେ? ଆର୍ କୁମ୍ଭ ଥି ତ କଢ଼ା କରା ହେଇଥିଲା, କେତେଟା କଢ଼ା କୁମ୍ଭରେ ଥିଲା, ଆର୍ କଢ଼ା କିଏ କରିଥିଲା ଯେ କହେବ? ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆଗୋ ପଏଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆରେ ପଏଲା କରି କରି, ଏ କେନ୍ ଗୋପୀ ଗୋ ଗଲା ନିରନେଇ। ଦୂତୀଏ ପଡ଼ଲା କାହାର ପାଲି ଗୋ ମୋର ଗୋପର ବାଲି। ଦୂତୀଏ ପଡ଼ଲା କାହାର ପାଲି ଗୋ ମୋର ଗୋପର ବାଲି। କହେବ, କହେବ, କହେବ ମତେ ଖୁଲା ଖୁଲି। ଏ ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ କାହାକେ ତୁମ ଧରି ତୁମେ ଗଲ ରାଧା ଗୁରି। ଆରେ ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ କାହାକେ ତୁମ ଧରି ତୁମେ ଗଲ ରାଧା ଗୁରି। କାଏଁ କାଏଁ ନାମ ଜପ କଲ କେତେ ଥର ମୋର ଗଲାର ହାର। କାଏଁ କାଏଁ ନାମ ଜପ କଲ କେତେ ଥର ମୋର ଗଲାର ହାର। ମତେ ଯେନ୍ ହେଲାନ ବଜର। ଗୋପୀ ପଡ଼ଇ ହାହାକାର ମୋର ଗଲାର ହାର। ଗୋପୀ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ କୁମ୍ଭ ଗୁଟେ ତିଆର କରି ଆନଲେ ରେ ବାବୁ, ଗୋପପୁର ଆର୍ କେନ୍ ଗୋପୀ ସେ କୁମ୍ଭ ଧରି କରି ଯମୁନାକେ ପାନି ନେଇ ଯାଇଥିଲା, ତାର୍ ନାଁ କହେବ। ପହେଲା କିଏ ପାନି ନେଇ ଯାଇଥିଲା? ତାର୍ ନାଁ କହେବ, କିଏ ପାନି ନେଇ ଯାଇଥିଲା। ବାବୁ, ଯେତେ ଥିଲେ ଗୋପପୁରର ଗୋପୀ ମାନେ, କିହେ ଗଲେ ସେ କୁମ୍ଭ ତି ପାନି ଆନି ନି ପାରଲେ। ଲାଷ୍ଟକେ ମାଇ ଘରେ ସେ କୁମ୍ଭ ଧରିକରି ଯମୁନାକେ ପାନି ନେଇ ଯାଇଥିଲେ। ଯେତେବେଲେ ଯମୁନାକେ ସେ କୁମ୍ଭ ଧରିକରି ପାନି ନେଇ ଯାଇଥିଲେ, ଯମୁନାରେ ପାନି ବୁଡ଼ାଲା ବେଲକେ କାହାର କାହାର ନାଁକେ ଜପଲେ, ଆର୍ ସେ କୁମ୍ଭ ତି ପାନି ବୁଡ଼େଇଥିଲେ, ତାକର୍ ନାଁ ମାନେ କହେବ। କାହାର କାହାର ନାଁ ଜପି କରିକି ଯମୁନାରେ ପାନି ବୁଡ଼େଇଥିଲେ, ତାକର୍ ନାଁ ମାନେ କହେବ। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର୍ ଅଏଁଠୁ ବୋଲୁଛେ ମତେ କହ ବାଛି ବାଛି। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର୍ ଅଏଁଠୁ ବୋଲୁଛେ ମତେ କହ ବାଛି ବାଛି। ରହିଛି କେତେ ପୃଷ୍ଠା ଠାର ମୋର୍ ଗଲାର ହାର। ରହିଛି କେତେ ପୃଷ୍ଠା ଠାର ମୋର୍ ଗଲାର ହାର। ମତେ ଯେ, ମତେ ଯେ ଖେଲାନ ବଜର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କାର୍ କାର୍ ନାଁକେ ଜପିକରି ସେ କୁମ୍ଭ ତି ପାନି ବୁଡ଼େଇଥିଲେ, ତାକର୍ ନାଁ କହେବେ। ଆର୍ ଇଟା କେନ୍ ପୁରାଣନେ ଅଛେ ଯେ କହେବେ, ଟିକେ ଆସୁ ତ, ଟିକେ ଆସୁ ଦେଖମା। ଯେଟା କହେଲେ ତୁମର ଘରକେ ଯିବା। ଆଗ ପହେଲା ଆସୁ। ଛିଡ଼ା ତୋର କାମ। ବୋଲେ ଏଟା କହବାକେ ପଡ଼ବା। ଟିକେ ଆସୁ। ନା ଲୋ ବହୁ। ଏ ବାବୁ ଘରେ ନବଜର କଥା ତମକେ ପଚରଉଛନ୍ ଲୋ। ମା, ବାବୁ ନବଜର କଥା ପଚରଉଛନ୍। ହଁ ଲୋ। ଯେତେବେଲେ ମତେ ନବଜର ହେଲା, ହଁ। ମା, କେ ମାସ ଥିଲା, କେ ନକ୍ଷତ୍ର ଲାଗିଥିଲା, ସେ ଦିନଟା କାଏଁ ଦିନ ଥିଲା ବୋଲୁଛନ୍। ହଁ। ନନି ଲୋ, ହଁ। ମା ବୋଲେ ଶୁଣୁଥ ବୋଲ। ହଁ ଲୋ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରଜମୋହନ। ଯେତେବେଲେ ତମକୁ ନବଜର ହେଲା ପୁଣ। ନା ଲୋ ନନି, ହଁ। ଯେତେବେଲେ ମତେ ନବଜର ହେଇଥିଲା, ହଁ। କେନ୍ ମାସ ମାସ ଥିଲା, ହଁ। କେନ୍ ପକ୍ଷ ଥିଲା, ସେ ଦିନଟା କାଏଁ ଦିନ ଥିଲା ବୋଲୁଛନ୍। ପହେଲା। ଭଲ୍ କରି ଶୁଣୁଥ ବଲ। କହିଦିଅ ଲୋ। ମାଘ ମାସ ଶୁକ୍ଲ ପକ୍ଷ ବାବୁ ଗୋ, ପଞ୍ଚମୀ ଯେ ଦିନ। ମାଘ ମାସ ଶୁକ୍ଲ ପକ୍ଷ ବାବୁ ଗୋ, ପଞ୍ଚମୀ ଯେ ଦିନ, ସେତି ବେଲେ ତମକୁ ନବ ଜର ହେଲା ପୁଣ। ଜାନଲ ନନି? ହଁ। ମାଘ ମାସ ଥିଲା, ଶୁକ୍ଲ ପକ୍ଷ ଲାଗିଥିଲା, ହଁ। ସେ ଦିନଟା ପଞ୍ଚମୀ ଦିନ ଥିଲା। ହଁ, ହଁ। ସେ ଦିନ ବାବୁକେ ନବଜର ଆରମ୍ଭ ହେଇଥିଲା। ବାବୁ ବୋଲିଥିଲେ ବୈଥିକ୍ରି କେ ଆସିଥିଲା ବୋଲିଛନ୍। ହଁ। ନନି, ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ବଇଦ ହୋଇଣ ତୁମେ ଗୋ ନିଜେ ଆସିଥିଲ। ଜାନଲ ନନି? ହଁ। ନିଜେ ବାବୁ ମାୟା ରୂପ କରସନ୍। ହଁ। ନିଜେ ମାୟା ରୂପ କରସନ୍। ଆର୍ ବୈଥିକ୍ରି ଆଏସନ୍। ହଁ। ଯେତେବେଲକେ ମତେ ନବଜର ହେଇଥିଲା, ମୁଇଁ ସେତେବେଲେ କାହାର କୁଲେ ଶୁଇଥିଲି ବୋଲୁଛନ୍। ନନି ଲୋ, ହଁ। ଯେ ଗୁଟେ କୃଷ୍ଣକେ ଜର ଆନୁଛେ, ହଁ। ଆର୍ ଗୁଟେ କୃଷ୍ଣ ବୈଥିକ୍ରି ଗାଁ ଖୁଲି କିନ୍ଦରୁଛନ୍। ଯେତେବେଲେ ଜର ଆନଛେ, ଯଶୋଦାର କୁଲେ ଯାଇକରି ଶୁଇଛନ୍। କାହାର କୁଲେ ଶୁଇଥିଲି ବୋଲିଥିଲେ। ହଁ, ହଁ। ମା ଯଶୋଦାର କୁଲେ ଶୁଇଛନ୍। ହଁ। ଆର୍ ଗୁଟେ କୃଷ୍ଣ ବୈଥିକ୍ରି ଗାଁ ଖୁଲି କିନ୍ଦରୁଛନ୍। ଯେତେବେଲେ ଯଶୋଦା ମାତା ଦେଖି ପାଏସନ୍, ହଁ। ମା, ସେତ୍କି ବେଲକେ ଡାକ୍ତର ଫାକ୍ତର ମାନେ ନାଇଁ ଥାଇ। କାଣା ସେ ଥିଲେ? ସେତେବେଲେ ଖାଲି ବୈଦ ମାନେ ହାତ୍ ଦେଖୁଥିଲେ। ଯେ ଯଶୋଦା ବୋଲସନ୍, ନା ଗୋ ବୈଦ ବୁଢ଼ା, ମା, ମୋର୍ ପୁଅକେ ଜର୍ ଆନିଛେ, ହଁ। ଆସ ତ ହାତ୍ ଟିକେ ଦେଖିଦେବ ବୋଲସନ୍। ନନି, ହଁ। କୃଷ୍ଣକେ କୃଷ୍ଣ ହାତ୍ ଦେଖି ଯାଇଛନ୍। ହଁ। ଆର୍ ହାତ୍ ଦେଖିକରି କାଣା ବୋଲସନ୍ ଜାନିଛ? କାଁ ବୋଇଲେ ଲୋ? ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭ ଆଣ। ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭ ଆଣ, ସହସ୍ରେ ଛିଦ୍ର ତହିଁ ଗୋ କଲ ନାରାୟଣ। ଜାନଲ ନନି? ହଁ। ହାତ୍ ଦେଖସନ୍ ଆର୍ ବୋଲସନ୍ ଯଶୋଦାକେ, ହଁ। ଗୁଟେ ନୂଆ କୁମ୍ଭଟେ ଆଣ ବୋଲସନ୍। ହଁ। ଯେତେବେଲେ ଯଶୋଦା ମାତା ଗୁଟେ ନୂଆ କୁମ୍ଭଟେ ଆନସନ୍, ହଁ। ସେତି କିଏ କଣା କରିଥିଲା? ଆର୍ କେତେଟା କଣା ଥିଲା? କେତେଟା କଣା କରା ହେଇଥିଲା ବୋଲିଥିଲେ। ନିଜେ ସେତି ବାବୁ 100ଟା କଣା କରସନ୍। ହଁ। କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଇ ମଠିଆ ତି ତ ଯେ ପାଏନ୍ ଆନିକରି ଗୁଧାବା, ହଁ। ତ ତୋର୍ ପୁଅର୍ ଜର୍ ଛାଡ଼ବା, ନାହେଲେ ତୋର୍ ପୁଅର୍ ଜର୍ ନାଇଁ ଛାଡ଼ି ବୋଲସନ୍। ଏକା ଯେ ସତୀଟା ସେ ଏକା ଆନି ପାରବା, ହଁ। ଅନ୍ୟ ଲୋକ୍ କେହେ ନାଇଁ ଆନି ପାରେ। କିଏ ଚିହ୍ନିଛେ କିଏ ସତୀ ଆଜେ? ଯଶୋଦାର ଚେତା ଗୁଡ଼ୁ। ନାଇଁ ହେବା ଲୋ। ମଠିଆ ଥି ଗୁଟେ କଣା ଥିଲେ ତ ଯମୁନା ଘାଟୁ ପାଏନ୍ ନାଇଁ ଆସେନ। ହଁ। ମଠିଆ ଥି ଶହ ଶହଟା କଣା। ଆର୍ ପାଏନ୍ ଆଏବା ତାହେଲେ। ଆର୍ ମୋର୍ ପୁଅ କେନ ବାଞ୍ଚବା ବୋଲିଛେ। ପାଏନ୍ ବି ନାଇଁ ଆସେନ। ନନି, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଛନ୍। ଶୁଣୁଥ ବଲ। କହିଦିଅ ଲୋ। ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧଇ। ଗୋପୀଙ୍କର ଗର୍ବ ତୁମେ ଗଞ୍ଜିଲ ମାଧଇ। ପ୍ରଥମରେ ଫୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧଇ। ମା, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଇଲେ, ହଁ। ତୁମେ ସେ ମଠିଆକେ ଟୋପ କରି ବେଟସ। ମୋର୍ ମାସି ପୋକେ ମିଆ ଘୋଗ ଧାମି ବଲସ। ହଁ। ଆର୍ ଯାଏସ ଯମୁନା ଘାଟକେ ପାନି ନେଇ। ନାଇଁ ଆନି ପାର। ମନକେ ଦୁଃଖ କରି କରି ଫିରି ଆଏସ। ସଖୀମାନେ ଦେଖସନ୍ ଆର୍ ଦୂର କରି ହସି ଦେସନ୍। ଆଘ ପାଏନ୍ ଆନମି ବଏଲା ଆର୍ ମଠିଆକେ ଧରି କରି ଗଲା। ପାଏନ୍ ନାଇଁ ଆନି ପାରଲା ବଲସନ୍ ଆର୍ ହସି ଦେସନ୍। ଯେ ଅପମାନକେ ସହି ନାଇଁ ପାରସନ୍। ଦୁଇ ନମ୍ବର କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଥିଲେ। ନନି, ସେ ଅପମାନକେ ସହି ନାଇଁ ପାରସନ୍, କେ ଜାନିଛ? ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ନାଲୋ ନନି, ମା ତୁମର ମାତା, ଯେନ୍ଟା କି ମୋର୍ ଶାଶୁ ବୁଢ଼ୀ, ସେ ଅପମାନକେ ସହି ନି ପାରସନ୍, ଆର୍ ସେ ମଠିଆକେ ବେଟସନ୍ ଆର୍ ଯାଏସନ୍ ଯମୁନା ଘାଟକେ। ନାଇଁ ଆନି ପାରନ୍, ମନକେ ଦୁଃଖ କରି କରି ଫିରି ଆଏସନ୍। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ନାଲୋ ନନି, ମା ସେନୁ ମତେ ଯଶୋଦା ମାତା ଆଜ୍ଞା ଦେଇଛନ୍। କାଁ ବୋଇଲେ? କାଁ ବୋଇଲେ ଜାନିଛ? ହଁ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କରି ଉଠିଲେ ଗୋ ଭାନୁର ତନୟୀ। ନାଲୋ ନନି, ସେନୁ ମତେ ଆଜ୍ଞା ଦେଇଛନ୍। ନନି, ତୁଇ ହେଲେ ଯା, ତୁଇ ହେଲେ ପାଏନ୍ ଆନଲେ ମୋର୍ ପୁଅର୍ ଜୀବନଟା ବାଞ୍ଚିବା ବଲସନ୍ ଯେତେବେଲକେ, ମା ତାକର ମାର୍ କାନ୍ଦିକେ ମୁଇଁ ସହି ନାଇଁ ପାରସି। କାଁ ହେଲା ଯେ ଅକାରଣେ ଜୀବନଟେ ନସକାନ ହେଇଯିବା ବଲସି। ଆର୍ ସେ ମଠିଆକେ ଧରିକିରି ମୁଇଁ ଯାଇଛେଁ ଯମୁନା ଘାଟକେ ପାଏନ୍ ନେଇ। ବାବୁ ବୋଲିଥିଲେ, କାଁ କାଁ ନାକେ ଜପିଥିଲ, କେତେ ଥର ନା ଜପିଥିଲ, ଆର୍ ସେ ମଠିଆରେ ପାଏନ୍ ବୁଡ଼େଇକିରି ଆନିଥିଲ ବୋଲିଛନ୍। ନନି, ଶୁଣୁଥ ବଲ। ଗୋବିନ୍ଦ ଗୋପାଳ ଗୋଟି ନାଥ ଦାମୋଦର। ଗୋବିନ୍ଦ ଗୋପାଳ ଗୋଟି ନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ଗୋ ବୁଡ଼ାଇଲି ନୀର। ନାଲୋ ନନି, କାକା ନାକେ ଜପିଥିଲ ବୋଲିଛନ୍। ଗୋବିନ୍ଦ ଗୋପାଳ ନାଥ ଦାମୋଦର। ମା ମୁଇଁ ଚାରି ନାକେ ଜପସି। ଆର୍ ସେହି ମଠିଆରେ ପାଏନ୍ ବୁଡ଼େଇକିରି ଆନିଛେଁ। ନନି ଲୋ, ସେ ମଠିଆରେ ପାଏନ୍ ବୁଡ଼େଇକିରି ଆନିକିରି ବାବୁକେ ଯେତେବେଲେ ଗୁଧେଇ ଦେଇଛେଁ, ବାବୁ ନଅ ବଜର ତେନେ ଦେଇ ଛାଡ଼ିଛେ। ବାବୁ କାଁ ହେଲା ଯେ ନଅ ବଜର କରିଥିଲେ ଜାନିଛ? କାଁ ହେଲା ଯେ କରିଥିଲେ ଆମେ କାଇଁ ଜାନମୁ? ଯେତେବେଲେ ଗୋପପୁରା ରାଧାକେ ଅସତୀଟା ବୋଲିକିରି ଅପମାନ କରିଥିଲେ, ବାବୁ ସେ କଥାକେ ସହି ନାଇଁ ପାରସନ୍। ମୋର୍ ରାଧାକେ ସମସ୍ତେ ଅସତୀଟା ବୋଲିକିରି ଅପମାନ ଦଉଛନ୍ ବଲସନ୍। ଆର୍ ତାକର ମନୁ, ନିଜେ ତାକର ମନୁ ତାକର ନଅ ବଜର କରିଥିଲେ। ନନି ଲୋ, ମା ମୁଇଁ ଅସତୀଟା ନାଇଁ ସେ କି କଲଙ୍କିନୀଟା ନାଇଁ ସେ। ଯେତେବେଲେ ସେଇ ମଠିଆରେ ପାଏନ୍ ବୁଡ଼େଇକିରି ଆନିକିରି ବାବୁକେ ଗୁଧେଇ ଦେଇଛେଁ, ବାବୁ ନଅ ବଜର ତେନେ ଯେ ଛାଡ଼ିଛେ। ବାବୁ ବୋଲିଛନ୍, କେନ୍ ପୁରାଣରେ ଅଛେ ଆର୍ କେତେ ପୃଷ୍ଠାରେ ଅଛେ ଯେ କହିଦେବ ବୋଲିଥିଲେ। ଭବିଷ୍ୟ ପୁରାଣେ ବାବୁ 17 ପୃଷ୍ଠାରେ। ଭବିଷ୍ୟ ପୁରାଣେ ବାବୁ ଗୋ 17 ପୃଷ୍ଠାରେ, ଅଧମ ଏଠୁ ବାବୁ ଗୋ ଇ ପଦ ଯୋଡ଼ିଲେ। ଇ ମା ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ। ଖଞ୍ଜ ଖୋଲି ସାଇତେ ଶ୍ୟାମ ଭିତରକୁ। ଥରାଇ ବୋଲି ବେଲି ଭୁଜ ତଲି ନାରାୟଣ ସେ ନାରାୟଣ। ହେ ପଲଙ୍କ ପରେ ବସିଲେ ନାରାୟଣ।